ହଁ, ହଁ। ରହ, ରହ। ଆରେ ଇଆଡ଼େ ମୁଡ଼ କରି। ଦେଖି ଆସ ରେ। ସେସିଲିଆ। ଡବାଟେ ଆଣ, ଡବା, ଡବା। ଡବାଟେ ଦିଅ। ଡବାଟେ ଦିଅ। ଡବା, ଡବା, ଡବା ଦିଅ, ସେ ଚକୋଲେଟ ଡବା କାଣା? ଚକୋଲେଟ ଡବା ଯେ। ଇଆଡ଼େ, ଇଆଡ଼େ ଦେଖ। ଏ, ତମେ ଉସ୍କି ନାଇଁ ପାରବ, ଇଆଡ଼େ ଦେଖ ବୋଲୁଛ। ଇ ନିକେ ଆନ, ଆନ। ହଏ। ଇଟା ଇ ତାର ମାନେ ଖାଇ ଖାଇ ପହଦି ଥିଲା ନ। ନାଇଁ, ନାଇଁ, ହେତକେ ଜାନବ ନୁ ବା, ହେତକେ ଡାକବ। ଇ ବାବୁର ଫୋନ ନମ୍ବର। ନାଇଁ କା, ଫୋନ ନମ୍ବର ବି ରଖିଥ। କାଁ ଯେ ଘର ମାମା? ହଁ, ଡବାଟେ ଦେ। ବିକ୍ରମ। ହଁ, ଦେଇଦେଲା। ଏଇଟା ଯେ। ଏତି କଣା ଟିକେ କରିଦିଅ। ପଛେ କରବା ଯେ। ଏତି ଆଗ ଘରୁ ତ ଭିତିରି। ଦେଖିଲ ଗୋ? ଆସ, ଇଆଡ଼େ ଦେଖି ଆସ। ଇଆଡ଼େ ଆସ ଗୋ। ଡବା ନେଲି। ଧରିଛେ, କାଁ କରବା ଯେ? ଡବା କିଏ ନି ଦେଇ ପାରବା। ହାଁ? ଦେଖି ପାରଲ ତ, ମୋର୍ କକା ଯେ। ଆଗୋ, ଏ ମା ଗୋ, ଦେଖ, କେନ୍ତା ଫି କରୁଛେ। ଏ ବାପରେ। ଓଏ। ସେ କାଲିଚରଣର ପୁଅ ସାନଟା ଏଇଟା। କାଲିଚରଣର ପୁଅ? ସାନଟା ନାଇଁ ସେ। ହେଁ? ଅଛନ୍ ତାହେଲେ ତାର ତଲେ ଦୁଇଟା। ହେନ୍ତା କାଁ, ସାନଟା ବୋଲୁଥିଲେ ଯେ ମାନେ। ଇତାର ତଲେ ଦୁଇଟା। ତାର ଭାଇ ବୋଇଲେ, ସେ ମେଛା ବାଲାର ଭାଇ ବୋଇଲେ। ନାଇଁ, ନାଇଁ, ତାର ଭାଇ ନାଇଁ ହେବା କେଁ? ଫୋନ ନମ୍ବର ରଖ ଏଇ ବିଚରା ଛୁଆ। ହଏ, ଏ ବାବୁ ଫୋନ ନମ୍ବର ତମର ଦେଇଥିବ। ନାଇଁ କେଁ, ଏଇଟା ତ। ବିକ୍ରମ, ଗୁଜର ରଖିଛୁ ବାବା, କାଁ ହେଲା ରେ? ସାପ ବାହାରିଛେ। ଗୁଜର କାଁ କରିବୁ, ଆମେ ତ ଧରି ନେମା ବୋଇଲେ ତେହେରୁ। ଭିଡିଓ କଲ୍ କରି କରି ଛାଡ଼ି ଦିଅ କା। ଏ ବାବା, ତୋର ଫୋନ, ଏଇଟା ଫଟୋ ଘିଚି। ପାଖ ଟିକେ କର, ଦିଶବା ନି। ରାତି ସପିନି ନି କରୁଛୁ। ପବନ, ତୋର ଫୋନ ଦି କର। ପାଖେ ନିଅ, ପାଖେ ଯାଅ। ଇଆଡ଼େ ନାଇଁ ଆସ, ଧରି ଚାଲ କି। କାଁ ନାଁ ଗୋ ବେଟା? ପୁରା ଛୋଟ ବିଲ୍ ଦେ। ବୋଲେ ବଡ଼ଟା ଏଟା କେନ ଥିବା ବଲ୍? ହଁ, ପୁରା କେନ୍ତା ଚାରଟା ଦିନେ କି ପିଟା ହେଲା କାଏଁ କଲେଜ। କେନ୍ତା ଖେଲୁଛି? ଦେଖ, ସାପ୍ ଚାବଲେ ତୁମେ ଫୁକା ଝରାକେ ବିଶ୍ୱାସ କରୁଛ, ଫୁକା ଝରା କିଛି ନି କରବ, ହସ୍ପିଟାଲ ଯିବ। ବୁଝଲ କି ନି? ଆର୍ ଇଟା ଆମେ ମନ୍ତ୍ର ତନ୍ତ୍ରରେ ସାପ୍ ନି ଧରବାର୍, ବୁଝଲ? ଇଟା ଟ୍ରେନିଂ ଏ। ଆର୍ ଇ ଏନ୍ତା ଧରସି, ମୁଇଁ ଗଲେ ଧରମି, ବାଙ୍କଡ଼ ବାଡ଼ିଟେ ବନେଇ କରି ବଏଲେ ମରିଯିବ। ଇଥି ବହୁତ ସାହସ ଦରକାର। ସାପ୍ ଧରବାର୍ ଲାଗି ବହୁତ ସାହସ, ବହୁତ ଟେକ୍ନିକ୍ ଦରକାର, ହେଲା? ଜଣେ ଧରଲେ ଆର୍ ଜଣେ ଫଲୋ ନି କରବ। ବୁଝଲ? ପିଟା ମରା ନାଇଁ କରବ ବଲ। ପିଟା ମରା ନି କରବ, ଇତାର ଲାଗି ଆମେ ବଞ୍ଚୁଛୁ। ଇତାର ବିଷ ଯେନ୍ଟା ଆମର ତାର ମାନେ ଶରୀର ଯେତେ ବେମାର ଛଡ଼ଉଛି। ବନ୍ଦ କରମି କେଁ? ଇଏନେ ଖେଲେ ଆନୁଛନ୍। ତାମାନେ ଦାଁତକେ ଭାଙ୍ଗି ଦେଇଥିସନ୍। ଦାଁତ କାଟି ଦେଇଛନ୍ ଆର୍ ଇତାର ପରେ ହେ ମୁଡ଼େ ଥିସି ବିଷ। ସେଟାକେ ବି ଇମାନେ ଚକୁଥି ଖୁରି ଦେଇଥିସନ୍ ବିଷକେ। ହେଲା? ଦେଖଲ? ବହୁତ ଲୋକ ଦେଖି ଯାଉଛନ୍। ଅମ୍ବିକା। ହଁ, ଦେଖିଆ, ଦେଖିଆ। ହଁ, ଶ୍ରାବଣ ମାସ ଦେଖ। ଆଗ 1 ବଜେନୁ ସାତ ବନାନି ଦେଖିଛେ, ନୁରି ନୁରି ଲତା ହେଲୁ, ସେ ଫାଟି ଦେଲା ଫେନ୍ ଆମର କ୍ଲାସ୍। ସେ ଫାଟି ତାକେ ଲାଇଟ୍ ମାରିଛନ୍ତି। ହେଲା କେ? ହଁ, ଭର, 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 ଭର। ଇଟା ଛାଡ଼ି ଦେବେ ଜଙ୍ଗଲେ। ଇମାନେ ନାଇଁ ପିଟନ୍। ହଁ, ଶ୍ରାବଣ ମାସ ବାଦେ ଅଷାଢ଼ ମାସେ ଧରବେ। ଆମେ ଇଟା ଧରୁଛୁ, ତମେ କିଏ ନାଇଁ ଧରବ? ସାପ ବାହାରଲେ ଫୋନ କରବା, ହେଲା? ହଁ। ବୁଢ଼ା ପଟା ଟିକେ ଆନ। ସେ ବୁଢ଼ା ପଟା ଥିଲା। ବୁଢ଼ା ପଟା ଟେ। ନାଇଁ ନ। ତମର ଅଛି ଆଗ। ପାଠ ପଢ଼ ଯେ କାମ ଦେବା ନାଇଁ କେଁ? ନାଇଁ, ନାଇଁ ଜାନ କେଁ? ନାଇଁ, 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 ଠିକ୍ ହେ। ଇଟା ମହାନ ମୁସ୍କିଲିଆ କାମ। ମତେ ଥରେ ଚାବଲା ନ ପରେ। ହଁ, ହଁ। ବାହେ ଘର ଶଙ୍କରର ଜୁଏଁ ନାଇଁ ମରି ଯାଏ ସାପ ପିଟା ଥି ଆମର ଗାଁ। ହେ ଭାଇ, ଇମାନେ ମୂଲରୁ ଇଟା କହିଥିଲେ 10 ତାରିଖେ, ହେ 1-2 ବଜେନୁ ନେଇକରି ସାପକେ ଛାଡ଼ି ଦେଇ ସାରିଥିଲେ। ସେ ସବୁକେ ଘୁଚେଇ ଘୁଚା ଦେଲା, ବିକ୍ରମ ଦେଖଲା। ଗୁଜର ରଖିଛି ନା ବଏଲା, କାଁ କରବୁ ଗୁଜର ବୋଲଛେ ମୁଇଁ। ନୁହେଁ ସେ କୁକୁରା। ବୁକରା। ତିଲଟା। ଏରେ ଅମିନ ହରପାଲ। ଏଇଟା କାଁ କହୁଛି କାଁ? ବାତି କଲେ ପଲେଇ ଆଲୁ ଗାଁରେ। ହଁ, ଏଇଟା ସାଉଣ୍ଡ ଦେଖି ଘରୁ। ଇ କୁସମର ଟିକେ ଦେଖମା। ଆର୍ ଦେଖବ କା, ଦେଖି ଆସୁଛ କା, ହଉ। କାଲି ରାତି 8 ବଜେ ଧରା ହେଇଥିଲା। ଆର୍ ସକାଲେ ଇଟା ଜଙ୍ଗଲରେ ରିଲିଜ୍ କରାଯାଉଛି। ଇଆଡ଼େ ଲୁଚି ନାଇନ ଫେର୍ ମତେ ଦେଖୁଛି। ଏ ଶଳା ରାଗେ ରାଗେ ଅଛି ଗାଁରେ।